ନମସ୍କାର। ଯେତେ ବି ଆମର ଚାଷୀ ଭାଇ କପା ଚାଷ କରିଛନ୍, ସେ ଚାଷୀ ଭାଇ ମାନେ କେନ୍ତା କରି RMC ବା ମଣ୍ଡିରେ ସେମାନେ କପା ଚାଷ କଲା, ଅମଲ କଲା ପରେ ସେମାନେ କପାକେ ବିକି ପାରବେ। ଚାଲୁନ୍, ସେଥିର୍ ଲାଗି ସର୍ବପ୍ରଥମେ ଆପଣ ମୋବାଇଲର ପ୍ଲେ ଷ୍ଟୋରକେ ଯିବେ। ପ୍ଲେ ଷ୍ଟୋର ଗଲା ପରେ ସର୍ଚ୍ଚ ବାରରେ ଲେଖିବେ କପାସ କିଷାନ। କପାସ କିଷାନ ବୋଲି ସର୍ଚ୍ଚ କଲା ପରେ ଦେଖୁନ୍, କପାସ କିଷାନର ତାର ଇନଷ୍ଟଲ କରବେ। ଯେହେତୁ ମୁଇଁ ଇନଷ୍ଟଲ କରି ସାରିଛେ, ଆପଣ ଇନଷ୍ଟଲ କଲା ପରେ ଓପନ କରବେ। ଦେଖୁନ୍, ଯେତେବେଲେ ଓପନ କରବେ ଆପଣ, ପ୍ରଥମେ କପାସ କିଷାନର ଇଣ୍ଟରଫେସ ଇ ପ୍ରକାର ଆସିଯିବା। ପ୍ରଥମେ ଆପଣ ଆଧାର ସହିତ ଲିଙ୍କ ଥିବା mobile number, enter mobile number ଭିତରେ ଭରବେ, ତାପରେ ଜେନେରେଟ OTP ରେ କ୍ଲିକ କରବେ। ଚାଲୁନ୍, ମୁଇଁ ଭରି ଦଉଛେ, ଦେଖବେ ଆପଣ। ଆପଣଙ୍କର ଆଧାର ସହିତ ମୋବାଇଲ ଯେମିତି ଲିଙ୍କ ଅଛେ, ଆପଣଙ୍କର ମୋବାଇଲ ନମ୍ବର OTP ହେବା ଆସିଗଲା। ଇ ପ୍ରକାର ଆପଣ OTP ଭରି ସାରିଲା ପରେ ଆପଣ ଭେରିଫାଇ OTP ଉପରେ କ୍ଲିକ କରବେ। ଯେତେବେଲେ ଭେରିଫାଇ OTP ଉପରେ କ୍ଲିକ କଲା ପରେ ଦେଖୁନ୍, ଇନ ଅପସନ ଯାକ, ପ୍ରଥମ ଅପସନ ସେ ଫାର୍ମର ରେଜିଷ୍ଟ୍ରେସନ। ଯେହେତୁ ଆପଣ ନୂଆ ହେଇକି ଆସିଛନ୍, ସେଥିଲାଗି ଫାର୍ମର ରେଜିଷ୍ଟ୍ରେସନ କରବେ। ତାପରେ ଯେତେବେଲେ ରେଜିଷ୍ଟ୍ରେସନ କରବେ, ଆପଣ ଯେତେବେଲେ କପା ବିକବେ, ସେଲେ ବୁକ୍ ସ୍ଲଟ କରିପାରବେ ଆପଣ। ବହୁତ କିଛି ଇନଫରମେସନ ଏଇଥି ଅପସନ ମାନେ ଅଛେ। ଆପଣ ପ୍ରଥମେ ଫାର୍ମର ରେଜିଷ୍ଟ୍ରେସନ, ଚାଲୁନ୍ କେନ୍ତା ରେଜିଷ୍ଟ୍ରେସନ କରସନ୍ ମୁଇଁ ଆପଣଙ୍କୁ ବତେଇ ଦଉଛେ। ଫାର୍ମର ରେଜିଷ୍ଟ୍ରେସନ ଉପରେ କ୍ଲିକ କରବେ। ଫାର୍ମର ରେଜିଷ୍ଟ୍ରେସନ ଇଣ୍ଟରଫେସଟା ଏଇ ପ୍ରକାର ଆସିଯିବା। ଆପଣ ଯେତେବେଲେ ରେଜିଷ୍ଟ୍ରେସନ କରବାର ଜାଣବାର ପୂର୍ବରୁ ମୁଁ ମୋର ସବସ୍କ୍ରାଇବର ମତେ କମେଣ୍ଟ କରିଥିଲେ ଯେ, ଚାଲୁନ୍, କେନ୍ କେନ୍ ବିଷୟ କମେଣ୍ଟ କରିଥିଲେ, ସେଥିର୍ ଲାଗି ମୁଇଁ ପୁନର୍ବାର କପାସ କିଷାନର ମୁଇଁ ଭିଡିଓ ବନଉଛେ। ଦେଖୁନ୍, ଆମର ଭିଡିଓ ସେକ୍ସନକେ ଆସଲା ପରେ, ଭିଡିଓ କମେଣ୍ଟ ପରେ ଆସଲା ପରେ ଦେଖୁନ୍, ଇନ ଲେଖିଛନ୍ ପବନ ଦଣ୍ଡସେନା, ବନ୍ଧକ ଧରି ଚାଷ କଲାଟା କେନ୍ତା କରମୁ ଭାଇ? ପବନ ଦଣ୍ଡସେନା ଭାଇ, ଆପଣ ବନ୍ଧକ ଧରଲାଟା ବି ଆପଣ କପାସ କିଷାନରେ ରେଜିଷ୍ଟ୍ରେସନ କରିପାରବେ। ଆପଣ କିଛି କରବାର ନିନ। ବନ୍ଧକ ଧରିଛନ୍ ବୋଲେ ଆପଣ ଟେନାଣ୍ଟ ସେୟାରରେ ଆପଣ ଯାଇକରି ଭାଗ ଚାଷୀ ହିସାବେ ଆପଣ ଆବେଦନ କରିପାରବେ। ତାପରେ ଦେଖୁନ୍, ଦିବେଶ ଭୋଇ ଆମର ଭାଇ ଲେଖିଛନ୍, ପଟ୍ଟାରେ ସବ୍ ଖାତା ସବ୍ ପ୍ଲଟ ନମ୍ବର ନିନା ଯେ ମନମାନି ଲେଖମୁ କେଁ ବୋଲଛନ୍। ଦେଖୁନ୍ ଦିବେଶ ଭାଇ, ଆପଣ ମନମାନି ଲେଖବାର କିଛି ନିନ। ଆପଣ କେନ୍ଟା ସବ୍ ଖାତା କହେସନ୍, କେନ୍ଟା ସବ୍ ପ୍ଲଟ କହେସନ୍, ଆପଣଙ୍କୁ ବୁଝେଇ ଦିଆଯିବା ଆପଣ ଭିଡିଓରେ। ସୁମନ୍ତ ପ୍ରଧାନ ଭାଇ ଲେଖିଛନ୍, ଭାଗ ଚାଷୀ ଗୁଟେ ଭିଡିଓ ବନେଇ ଦିଅ ବୋଲଛନ୍। ତାକର ରିକ୍ୱେଷ୍ଟରେ ମୁଇଁ ଭିଡିଓ ପୁନର୍ବାର କପାସ କିଷାନର ବନେଇଛେ। ହଁ ଭାଇ, ଆପଣ ଭିଡିଓ ବନା ହେଇଛେ, ଆପଣ ଦେଖିନେବେ ଭିଡିଓଟା। ତାପରେ ଦିବାକର ପୁଟେଲ ଅଫିସିଆଲ ଭାଇ ଲେଖିଛନ୍, ସବ୍ ଖାତା ନମ୍ବର କେନ୍ତା ଜାନମୁ ବୋଲଛନ୍। ଦିବାକର ଭାଇ, ଆପଣ ଭିଡିଓ ଦେଖଲେ ଜାନିଯିବେ ସବ୍ ଖାତା ନମ୍ବର କାଣା କୁହାଯାଏସି। ତାପରେ ଦେଖୁନ୍, ଲେଖା ହେଇଛେ ମିଷ୍ଟର ଭରତ, 3 ଦିନ ହେଲାନ ଏପ୍ରୁଭାଲ ନାଇଁ ହେବାର ତେଲ ଯେ ସାର୍ ବୋଲଛନ୍। ଦେଖୁନ୍ ମିଷ୍ଟର ଭରତ ଭାଇ, ଆପଣଙ୍କର ଏପ୍ରୁଭାଲ ହେଇଯିବା, ୱେଟ କରୁନ୍। ତାପରେ ଲଭ ସାହୁ ଲେଖିଛନ୍, ଆଜ୍ଞା, ଖାତା ବା ଖତିଆନ ନମ୍ବର ଓ ପ୍ଲଟ ନମ୍ବର ତ ଜଣା ଅଛି, ହେଲେ ସବ୍ ପ୍ଲଟ ନମ୍ବର ଆଉ ସବ୍ ଖାତା ନମ୍ବରରେ କେମିତି କରିବା, ଟିକେ ଉତ୍ତର ଦିଅନ୍ତୁ ଆଜ୍ଞା ବୋଲଛନ୍। ଦେଖୁନ୍ ଲଭ ସାହୁ ଆଜ୍ଞା, ଆପଣ ଉତ୍ତର ପାଇଯିବେ, ଭିଡିଓଟା ଆମର ଦେଖି ନଉନ୍। ତାପରେ ଦେଖୁନ୍, ଆର୍ ଜଣେ ଲେଖିଛନ୍ ଭୁବନେଶ୍ୱର ନାୟକ, ସାର୍, ଏପ୍ରୁଭାଲ ହେବାର କେ କେତେ ଦିନ ଲାଗବା? ଦେଖୁନ୍ ଭୁବନେଶ୍ୱର ଭାଇ, ଆପଣଙ୍କର ଏପ୍ରୁଭାଲ ହେବାରଟା ତ 24 ଘଣ୍ଟା ଭିତରେ ଏପ୍ରୁଭାଲ ହେଇଯାସି, ହୁଏତ ଆପଣ ଦିନେ 2 ଦିନ ଡେରି ବି ହେଇପାରେ, ଭିଡିଓ ଦେଖିନେବେ। ତାପରେ ମିଷ୍ଟର ଭରତ ଲେଖିଛନ୍, ସବ୍ ଖାତା ନମ୍ବର ମାନେ କାଣା ସାର୍ ବୋଲ। ସବ୍ ଖାତା ନମ୍ବର ବୋଲେ ଦେଖୁନ୍ ଭରତ ସାର୍, ଆପଣ ସବ୍ ଖାତା ନମ୍ବର ବୋଲେ ଆପଣ ଏବେ ପ୍ରୁଫ ସହିତ ଆପଣଙ୍କୁ ଦେଖାଯିବା, ଭିଡିଓଟା ଦେଖିନେବେ। ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ପ୍ରଥମେ ଫାର୍ମର ରେଜିଷ୍ଟ୍ରେସନ ଆସଲା ପରେ ଫାର୍ମର ରେଜିଷ୍ଟ୍ରେସନ ସେକ୍ସନକେ ଛାଡ଼ି ଦେବେ। ଏଟା ହଉଛେ RMC ବାଲେକର ତାକର ରେଜିଷ୍ଟ୍ରେସନ ନମ୍ବର ଦେବାରଟା। ତଲେ ଦେଖୁନ୍ ଲେଖା ହେଇଛେ ସିଲେକ୍ଟ ଟାଇଟଲ। ସିଲେକ୍ଟ ଟାଇଟଲରେ ଆପଣ ସିଲେକ୍ଟ କରବେ। ଦେଖୁନ୍ ଡକ୍ଟର, ମିଷ୍ଟର, ମିସେସ, ମିସ୍ ଲେଖା ହେଇଛେ, ଶ୍ରୀମାନ, ଶ୍ରୀଯୁକ୍ତ, ଶ୍ରୀମତୀ, ଶ୍ରୀ ଲେଖା ହେଇଛେ। ଆପଣ ଯେନ୍ଟା ଦେଖୁନ୍, ପୁଅ ପିଲା ହେଲେ ମିଷ୍ଟର ଲେଖବେ, ଝିଅ ପିଲା ହେଇଥିଲେ ମିଷ୍ଟର କିମ୍ବା ମିସେସ ଲେଖବେ। ଚାଲୁନ୍, ଯେହେତୁ ଆମେ ହଉଛୁ ମିଷ୍ଟର, ମିଷ୍ଟର ଉପରେ ସିଲେକ୍ଟ କରବେ। ଫାର୍ମର ନେମ୍ ଏଜ୍ ପର ଆଧାର, ଆପଣଙ୍କର ଆଧାର ଅନୁଯାୟୀ ଯେନ୍ତା ନାମ ଥିବା ନାଁଟା ସେ ହିସାବେ ଏଟା ଭରବେ, ଫିଲ୍ଅପ୍ କରବେ, ନାଁଟା ଭୁଲ ଭାଲ ନି କରବେ। ଚାଲୁନ୍, ମୋର୍ ନାଁଟା ଭରି ଦେଛେ ଆମର ଜାନବା ହିସାବେ। ତାପରେ ଦେଖୁନ୍, ଇନେ ଲେଖା ହେଇଛେ father guardian name as per Aadhaar। ଏଟା ଧ୍ୟାନ ରଖବେ, ଯଦି ବି ଝିଅ ପିଲା ଯଦି ଇ ଜାଗାରେ ଆବେଦନ କରଛନ୍ ବୋଲେ ତାଙ୍କର ସ୍ୱାମୀ, ଆଉ ପୁଅ ପିଲା ଯଦି ଆବେଦନ କରଛନ୍ ବୋଲେ ତାଙ୍କର ବାପା ନାଁ ନ ଦେବେ। ଯେହେତୁ ମୁଇଁ ନିଜେ ଆବେଦନ କରିଛେ, ସେଥିଲାଗି ମୋର୍ ବାପାର୍ ନାଁ ଦେବି ଇ ଜାଗାରେ। ଆଉ ଝିଅ ପିଲା ଯଦି ଆବେଦନ କରିଥିବେ ବୋଲେ ତାଙ୍କର ସ୍ୱାମୀ ନାଁ ଦେବି। ତାପରେ ତଲକେ ଆଇବେ, ତଲକେ ଆଇଲା ପରେ ଦେଖୁନ୍ ସିଲେକ୍ଟ ଜେଣ୍ଡରରେ ଦେଖୁନ୍ ଇନେ ଅଛେ ମେଲ୍ ବୋଲେ ଯେନ୍ ଦେଖୁନ୍ ଝିଅ ପିଲା ହଉଛେ, ଝିଅ ପିଲା ଯେନ୍ଟା ଫିମେଲ ବୋଲବେ, ଆଉ ପୁରୁଷ ପିଲା, ପୁଅ ପିଲା ଯେନ୍ଟା ମେଲ୍ ଉପରେ କରବେ, ଆଉ ଅନ୍ୟଟା ଅଦର ଅଛେ। ଯେହେତୁ ଆମରଟା ମେଲ୍ ହେ, ମେଲ୍ ସିଲେକ୍ଟ କରବେ, ଝିଅ ପିଲା ଆବେଦନ କରିଥିଲେ ଫିମେଲ ସିଲେକ୍ଟ କରବେ। ନିଜର ଜନ୍ମ ତାରିଖ ସିଲେକ୍ଟ କରବେ ଏଇ ଜାଗାରେ, ସିଲେକ୍ଟ ଡେଟ୍ ଅଫ ବାର୍ଥ, ଆପଣ ଆଧାର ଅନୁଯାୟୀ ଜନ୍ମ ତାରିଖ ଦେବେ। ଆପଣ ଆଧାର ତାରିଖ ପ୍ରଥମେ ଦେଖୁନ୍, ସିଲେକ୍ଟ କଲା ପରେ ପ୍ରଥମେ ସିଲେକ୍ଟ କରବେ ଆପଣଙ୍କର ମସିହା, ଯେନ୍ଟା ବର୍ଷ ପହେଲା ସିଲେକ୍ଟ କରବେ। ବର୍ଷ ସିଲେକ୍ଟ କଲା ପରେ ମାସ ସିଲେକ୍ଟ କରବେ, ଆପଣଙ୍କର ଜନ୍ମ ମାସଟା କେନ୍ଟା ସିଲେକ୍ଟ କରି ନେବେ। ସିଲେକ୍ଟ କଲା ପରେ ଓକେ ଉପରେ କ୍ଲିକ୍ କରବେ। ଦେଖୁନ୍, ମୋର୍ ଜନ୍ମ ତ ତାରିଖ 1 ତାରିଖ 7 ମାସର 1990ରେ ମୋର୍ ଜନ୍ମ, ସେଥିର୍ଲାଗି ଏଇ ପ୍ରକାର ଆପଣ ପ୍ରଥମେ ବର୍ଷ ଦେବେ, ତାପରେ ମାସ ଦେବେ, ତାପରେ ତାରିଖ ଦେବେ। ଦେଇ ସାରଲା ପରେ ଦେଖୁନ୍, ସିଲେକ୍ଟ କାଟେଗୋରୀ, ଧ୍ୟାନ ଦେବେ, ସିଲେକ୍ଟ କାଟେଗୋରୀ। ସିଲେକ୍ଟ କାଟେଗୋରୀରେ ଆପଣଙ୍କର କାଷ୍ଟ କେନ୍ଟା, ଆପଣଙ୍କର ଜାତି। ଦେଖୁନ୍, ବହୁତ ପ୍ରକାର ଅପସନ୍ ଦେଇଛେ। ପ୍ରଥମେ BC, general, OBC, other, SC, ST। ଯେହେତୁ ଆମରଟା ST ଯାଉଛେ, ଆପଣ ଯଦି ଯେନ୍ଠି ବିଲଙ୍ଗ କରିଥିବେ ସେଟା ଦେବେ। ତାପରେ ଆଧାର ନମ୍ବର ଏଇ ଜାଗାରେ ଦେବେ, ଆପଣଙ୍କର ଆଧାର ନମ୍ବର ଭରି ଦେବେ ଏଇ ଜାଗାରେ। ଚାଲୁନ୍, ଆଧାର ନମ୍ବର ମୁଇଁ ଭରି ଦଉଛେ। ଆଧାର ନମ୍ବର ଦେଇ ସାରଲା ପରେ ରେସିଡେଣ୍ଟାଲ ଆଡ୍ରେସ ଇନେ ସିଲେକ୍ଟ କରବେ। ପ୍ରଥମେ ଆପଣଙ୍କ ଗ୍ରାମ, ତାପରେ ଆପଣଙ୍କ ଗ୍ରାମ ପଞ୍ଚାୟତ, ତାପରେ ବ୍ଲକ, ତାପରେ ଡିଷ୍ଟ୍ରିକ୍ଟ, ତାପରେ ପିନ୍ କୋଡ୍ ଇନେ ଦେଇଦେବେ। ଚାଲୁନ୍, ମୁଇଁ ଭରି ଦଉଛେ। ପ୍ରଥମେ ନିଜର ଗାଁଟା ଭରବି ଇନେ, ଯେହେତୁ ଆମର ଗାଁଟା ହଉଛେ କଣ୍ଟାବାଞ୍ଜି, ପ୍ରଥମେ କଣ୍ଟାବାଞ୍ଜି ସିଲେକ୍ଟ କରବେ। ତାପରେ ନିଜର, ଆମର ବ୍ଲକଟା ହଉଛେ ତୁରେକେଲା, ଆପଣଙ୍କର ବ୍ଲକ ସେ ହିସାବେ ଦେଇଦେବେ। ତୁରେକେଲା ପରେ ଆମର ଜିଲ୍ଲା ହଉଛେ ବଲାଙ୍ଗୀର। ନିଜର ରାଜ୍ୟ ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ଛାଡ଼ିଦେବେ, ଆସବେ। ତାପରେ ଲ୍ୟାଣ୍ଡ ଡିଟେଲ୍ ଦେଖିନେବେ ଏଇ ଜାଗାରେ। ଲ୍ୟାଣ୍ଡ ଡିଟେଲ୍ ସିଲେକ୍ଟ, ପହଲା ଦେଖୁନ୍, ସିଲେକ୍ଟ ନିଜର ରାଜ୍ୟ ବାଛବେ ନେ। ପ୍ରଥମେ ରାଜ୍ୟ ଉପରେ ସିଲେକ୍ଟ କରବେ। ସିଲେକ୍ଟ କଲେ ଯେହେତୁ ଆମର ଓଡ଼ିଶା, ଓଡ଼ିଶା ଉପରେ ସିଲେକ୍ଟ କରବେ। ସିଲେକ୍ଟ କଲା ପରେ ନିଜର ଜିଲ୍ଲା ବାଛବେ ଏଇ ଜାଗାରେ, ନିଜର ଡିଷ୍ଟ୍ରିକ୍ଟଟା, ଯେହେତୁ ଆମର ଡିଷ୍ଟ୍ରିକ୍ଟ ହଉଛେ ବଲାଙ୍ଗୀର, ନିଜର ବ୍ଲକ ସିଲେକ୍ଟ କରବେ। ଇନୁ ନିଜର ବ୍ଲକଟା ବାଛି ନେବେ, ତୁରେକେଲା ବ୍ଲକ। ତାପରେ ଆମର ଗ୍ରାମ। ଦେଖୁନ୍, ଯେତେବେଲେ ପ୍ରଥମେ ନିଜର ରାଜ୍ୟ, ଜିଲ୍ଲା, ବ୍ଲକ ଦେଇ ସାରଲା ପରେ, ଆପଣଙ୍କର ଗ୍ରାମ ସିଲେକ୍ଟ କଲା ପରେ, ଇନୁ ଦେଖୁନ୍ ଲେଖା ହେଇଛେ ସିଲେକ୍ଟ ମାର୍କେଟ, ଯେନ୍ଟା କି RMC କପା ବିକବାର ଯେନ୍ଟା ମିଲ୍, ସେ ମିଲ୍କେ ଆପଣ କପା ମିଲ୍କେ ସିଲେକ୍ଟ କରବେ। ଆମରଟା ଦେଖୁନ୍ ଚାରିଟା ଅପସନ୍ ଦଉଛେ। ପ୍ରଥମ ହଉଛେ ବଲାଙ୍ଗୀର, ତାପରେ ବଲାଙ୍ଗୀରରେ RMC ଅଛେ, ଯୋଗୀମୁଣ୍ଡା A ଅଛେ, ଯୋଗୀମୁଣ୍ଡା B ଅଛେ, ଆର୍ କଣ୍ଟାବାଞ୍ଜି RMC ଅଛେ। ଆମକୁ ସୁବିଧା ହଉଛେ ନିଜର ପାଖେ କଣ୍ଟାବାଞ୍ଜି, କଣ୍ଟାବାଞ୍ଜି ସିଲେକ୍ଟ କରବେ। ଆମେ ସିଲେକ୍ଟ କଲା ପରେ ଆପଣଙ୍କର ଯେନ୍ଟା ପାଖେ ଅଛେ ସେଟା ସିଲେକ୍ଟ କରବେ। ତାପରେ ଦେଖୁନ୍, ତଲକେ ଆସଲା ପରେ ସିଲେକ୍ଟ ଫାର୍ମ ଟାଇପ୍। ଇନ ଆମର ଭାଇମାନେ କମେଣ୍ଟ କରିଥିଲେ, ଇନେ ଧ୍ୟାନ ରଖବେ, ଫାର୍ମର ଯେନ୍ ଇନେ ସିଲେକ୍ଟ କଲା ପରେ ଯଦି ବି ନିଜର ନାଁରେ ଯଦି ଜମି ପଟ୍ଟା ଅଛେ ବୋଲେ ଓନର ଫାର୍ମର ଉପରେ ସିଲେକ୍ଟ କରି ଧ୍ୟାନ ଦେବେ। ନାଁରେ ଯଦି ଜମି ଅଛେ ବୋଲେ ଫାର୍ମର, ଓନର ଫାର୍ମର, ସେମାନେ ମାଲିକ କେ ବୋଲି ସେନେ ସିଲେକ୍ଟ କରବେ। ଯଦି ବି ଆପଣଙ୍କର ବାପାଙ୍କର ନାଁରେ ବି ଓନରରେ ଆସବା, ଅଜାଙ୍କର ନାଁରେ ବି ଓନର ଫାର୍ମରରେ ଆସବା, ଏଟା ଧ୍ୟାନ ରଖବେ। ନିଜରଟା ଯଦି ଜମି ଅଛେ ବୋଲେ ଠିକ୍ ଅଛେ, ନି ନ ବୋଲେ ବାପାଙ୍କର ନାଁରେ ଅଛେ ବୋଲେ ଓନର ଦେବେ, କିମ୍ବା ଅଜାର ନାଁରେ ଥିଲେ ବି ଓନର ଦେବେ। ତାପରେ ଏଠି ଦେଖିନେଲେ, ତାପରେ ଟେନାଣ୍ଟ। ଏଇନା ବହୁତ ଭାଇମାନଙ୍କର ମତେ କମେଣ୍ଟ କରୁଛେ ଟେନାଣ୍ଟ, ଯେନ୍ ଭାଇମାନଙ୍କର ନିଜସ୍ୱ ଜମି ନିନ, ଅନ୍ୟ ଲୋକର ଜମି ଚାଷ କରୁଛନ୍, ସେମାନେ ଟେନାଣ୍ଟ ବା ସେୟାର କ୍ରପ୍ ହିସାବେ ସେମାନେ ଭାଗ ଚାଷୀ ହିସାବେ ସେମାନେ ଆବେଦନ କରିପାରବେ, କିଛି ଅସୁବିଧା ନି ହେ। ଆପଣଙ୍କର ଯଦି ବି ନିଜର ଜମି, ନିଜସ୍ୱ ଜମି ନି ଥିଲେ ବି ଆପଣ ଅନ୍ୟ ଲୋକର ଜମି ହଉ, ନିଜର ଧରିନ ଆପଣ ବନ୍ଧୁ ବାନ୍ଧବ କିମ୍ବା ଆପଣ ଅନ୍ୟ କାଷ୍ଟର ଜମି କମଉଛନ୍ ବୋଇଲେ ବି ଆପଣ ତାଙ୍କରଟା ଚାଷ କରୁଛନ୍, ସେ ଖେତ ଜମିରେ ବି ଆପଣ ଆବେଦନ କରିପାରବେ, କିଛି ଅସୁବିଧା ନି ହେ ଆଜ୍ଞା। ଟେନାଣ୍ଟ ଉପରେ, ଟେନାଣ୍ଟ ଫାର୍ମର ଉପରେ ଆପଣ ସିଲେକ୍ଟ କରବେ। ଯେହେତୁ ଆମରଟା ନିଜର ଜମି ଅଛେ, ସେଥିର୍ଲାଗି ଓନର ଫାର୍ମର ଉପରେ ସିଲେକ୍ଟ କଲି। ପ୍ରଥମେ ଖାତା ନମ୍ବର ଦେଖୁନ୍, ଆମର ଖାତା ନମ୍ବର ହଉଛେ ଇ ପ୍ରକାର ଦେଖୁନ୍, 58/102। ଏଟା ହଉଛେ ଆମର ଜମି ଖାତା ନମ୍ବର। ତାପରେ ଆଉ ଜଣେ ଆଜ୍ଞା ପଚାରିଥିଲେ ଯେ ଆମର ସବ୍ ଖାତା ନମ୍ବର କାଣା ଆଜ୍ଞା ବୋଲିଥିଲେ। ଦେଖୁନ୍ ଆଜ୍ଞା, ଯଦି ବି ସବ୍ ଖାତା ନମ୍ବର ଅର୍ଥ ହଉଛେ ନିଜସ୍ୱ ଜମିରେ ଯଦି 58/102 ମୋର୍ ନିଜର ନାଁରେ ଯଦି ଜମିଟା ଅଛେ ବୋଲି ମୁଇଁ ଏକଲା ଦେଇନି। ସବ୍ ଖାତା ନମ୍ବର ହେଲେ ଧରିନ ମୋର୍ ଭାଇ ଥିତା କିମ୍ବା ମୋର୍ ଦାଦା ଥିତେ ବୋଇଲେ ସେନ ସବ୍ ଖାତା ନମ୍ବର ବି ସେଇ ନମ୍ବର ଡାଲା ପଡ଼ବା। ଇ 58/102 ଡାଲା ପଡ଼ବା। ଖାତା ନମ୍ବରଟା ଗୁଟେ ରହେବା, ବାକି ସେମାନେ ଭାଗିଦାରୀ ରହିବେ, ଭାଇ ମାନେ କି ଦାଦା ମାନେ ଥିଲେ ସେମାନେ ସେଥିର ଭାଗିଦାରୀ, ସେମାନେ ଭାଗ ତାଙ୍କର ଅଧିକାର ଅଛେ, ସେମାନେ ବି ପାଇପାରବେ। ସେଥିର୍ ଲାଗି ମୁଇଁ ବି ସେ ଡାଲି ଦଉଛେ, ଆପଣ ବି ସେ ହିସାବେ ଡାଲି ପାରବେ। ଏଟା ହଉଛେ ଦେଖୁନ୍, ଖାତା ନମ୍ବର ଜାନି ସାରଲା ପରେ ସବ୍ ଖାତା ନମ୍ବର ଏଟା ଜାନି ସାରଲା ପରେ ତଲକେ ଆଇବେ। ଯଦି ବି ଆପଣଙ୍କର ଅଧିକରୁ ଅଧିକ ଥିବା ବୋଇଲେ ପ୍ଲଟ ଯଦି ଖାତା ଯଦି ପଟ୍ଟା ଅଧିକ ଅଛେ ବୋଇଲେ ଆପଣ ଏଡ୍ ମୋର୍ ରେ କ୍ରିଏଟ୍ କରିକିରି ନୂଆ ଯେନେ ପଟ୍ଟା ଜମି ଏଡ୍ କରିପାରବେ। ଯେହେତୁ ଆମର ଜମି ଏତେ, ସେଥିର୍ଲାଗି ଏତେ ଏଡ୍ କରିଛୁ। ତାପରେ ଦେଖୁନ୍, select major type. Select major ଟାଇପ୍ରେ ଧ୍ୟାନ ଦେବେ, ଆପଣଙ୍କର କେତେ ଏକର ଜମି ଅଛି, କେତେ ଏକର ଜମି ଅଛି। ଇନ ଦୁଇ ପ୍ରକାର ସିଲେକ୍ଟ ଅଛେ। ପ୍ରଥମେ ଆପଣ ଯଦି ଏକର ହିସାବେ ସମ୍ପତ୍ତି ଅଛେ ବୋଇଲେ ଏକର ହିସାବେ ଦେବେ, ହେକ୍ଟର ହିସାବେ ଜମି ଅଛେ ବୋଇଲେ ହେକ୍ଟର ହିସାବେ ଦେବେ। ଯେହେତୁ ଆମର ଏକର ଅଛେ, ସେଥି ଏକର ହିସାବେ ସିଲେକ୍ଟ କଲି। ଯଦି ଆପଣଙ୍କର ହେକ୍ଟର ହିସାବେ, ହେକ୍ଟର ହିସାବେ ଦେବେ। ଯେତେବେଲେ ଏକର ହିସାବେ ସିଲେକ୍ଟ କଲା ପରେ ଇନ ଦେଖୁନ୍, ଟୋଟାଲ ଲ୍ୟାଣ୍ଡ ଏକର, ଇନୁ ଲ୍ୟାଣ୍ଡ ଏକର ଟୋଟାଲ ଆପଣଙ୍କର ସମ୍ପତ୍ତି କେତେ ଅଛେ, ଯେନ୍ଟା କି ଆପଣ ଚାଷ କରୁଛନ୍, ଇନ ଲେଖିଦେବେ। ଯେହେତୁ ଆମରଟା ସମ୍ପତ୍ତି ଅଛେ 5 ଏକର ଆଜ୍ଞା। ତାପରେ ଆପଣ କଟନ ଲ୍ୟାଣ୍ଡ ଏରିଆ, ଏଟା ତ ଜାନଲେ ଟୋଟାଲ ଆମର ସମ୍ପତ୍ତି 5 ଏକର ଅଛେ। ତାପରେ କଟନ ଲ୍ୟାଣ୍ଡ ଏରିଆ, ଆପଣ କପା ଚାଷ କେତେ ଏରିଆରୁ କରିଛନ୍, କେତେ ଏକର କପା ଚାଷ କରିଛନ୍? ଯେହେତୁ ଆମେ 2 ଏକର କପା ଚାଷ କରିଛେ, ସେଥିର୍ଲାଗି 2 ଲେଖିବେ। ଆପଣ ଯଦି ଅଧିକ ବି କରିଥିବେ ବୋଇଲେ ଅଧିକ ଦେବେ। ତାପରେ ତଲକେ ଆସବେ, ଆସଲା ପରେ ଦେଖୁନ୍, ଇନେ ଲେଖା ହେଇଛେ select crop type, traditional crop, HDPS, ଦେଶୀ କଟନ। ଦେଖୁନ୍, ଆମେ ଯେହେତୁ ଦେଶୀ କଟନ, ଦେଶୀ କପା କରିଛେ, ସେଥିର୍ଲାଗି ଦେଶୀ କଟନ ଉପରେ ଟିକ୍ କରବେ। ଟିକ୍ କଲା ପରେ କ୍ରପ୍ ଲ୍ୟାଣ୍ଡ ଏକର, ଯେହେତୁ ଆମେ 2 ଏକର ଅଛେ, ସେଥିର୍ଲାଗି 2 ଦେଇଛୁ। ଆପଣ ଇନେ ଯେତେ ଏକର ଚାଷ କରିଥିବେ, ସେତେ ଏକର ଦେଇଦେବେ। ତଲକେ ଆସବେ, ତଲକେ ଆଇଲା ପରେ ଦେଖୁନ୍, ଇନେ ଲେଖା ହେଇଛେ "Upload Aadhaar and farmer photo, image only"। ଖାଲି ଚାଷୀଙ୍କର ଫଟୋ ଦରକାର, ଫଟୋ ଖାଲି ଓନ୍ଲି ଫଟୋ ସିଲେକ୍ଟ କରବେ। ଯଦି ବି ଆପଣ ଫଟୋ ନି ଦେଲେ ଚାଷୀଙ୍କର, ଆପଣ ଆଧାର କାର୍ଡ ଫଟୋ ଲୋଡ କରିଦେବେ। ତାପରେ ଦେଖୁନ୍ ଲେଖା ହେଇଛେ ଅପଲୋଡ ଡକୁମେଣ୍ଟ PDF only. ଇନେ ଦେଖି ନେବେ, ଯେନ୍ ମାନେ ଭାଗ ଚାଷୀ ଆଜ୍ଞା ଧ୍ୟାନ ଦେବେ, ଇନେ ଭାଗ ଚାଷୀ ଭାଇ ମାନେ ଆପଣ ଯଦି ବି ଅନ୍ୟ ଲୋକର ଚାଷ ଜମି କରଛନ୍, ତାଙ୍କର ଜମି ପଟ୍ଟା, ତାପରେ ଆପଣଙ୍କର ଆଧାର କାର୍ଡ, ଆଉ ଯେନ୍ଟା କି ଆପଣ ଏନେକ୍ସଚର ବନାବେ, ଯେନ୍ଟା ଟେନାଣ୍ଟ ସେୟାର କପର ଗୁଟେ PDF, ଇଥି ତିନଟାକେ ମର୍ଜ କରିକିରି ଆପଣ ଡାଉନଲୋଡ କରବେ। ଆଉ ଯେନ୍ ମାନଙ୍କର ନିଜସ୍ୱ ଜମି ଅଛେ, ସେମାନକେ ତ ନିଜର ଆଧାର କାର୍ଡ ଆଉ ଜମି ପଟ୍ଟା ଦେଇକିରି ଅପଲୋଡ କଲେ ବି ଚଲବା, କିଛି ନି ହେ ସେମାନକେ। ଏଟା ଜାନି ସାରଲେ, ଆଉ ଯେନ୍ ମାନେ ଅନ୍ୟ ଲୋକର ଜମିକେ ଚାଷ କରୁଛନ୍, ସେମାନେ ଇନେ ଅପଲୋଡ ଡକୁମେଣ୍ଟ ଉପରେ ଯେତେବେଲେ ସିଲେକ୍ଟ କରବେ, ଯାର୍ ଚାଷ କରୁଛନ୍ ତାକର ଜମି ପଟ୍ଟା, ଆପଣଙ୍କର ଆଧାର କାର୍ଡ, ଆଉ ଯେନ୍ ଏନେକ୍ସଚର ରେଡି କରିଥିବେ, ଯେନ୍ଟା ସେୟାର ଟେନାଣ୍ଟ ବୋଲଛନ୍, ସେଟାକେ ଆପଣ ଇନେ ଡାଉନଲୋଡ କରି ଲୋଡ କରିଦେବେ। ଲୋଡ କରି ସାରଲା ପରେ ଆପଣ ତଲକେ ଆଇବେ। ତଲକେ ଆଇଲା ପରେ ଦେଖୁନ୍ ଲେଖା ହେଇଛେ ସବମିଟ ରେଜିଷ୍ଟ୍ରେସନ। ଯେତେବେଲେ ସବମିଟ ରେଜିଷ୍ଟ୍ରେସନ ଉପରେ କ୍ଲିକ୍ କରବେ, ଆପଣଙ୍କରଟା ସକ୍ସେସଫୁଲ ହେଇଯିବା। ଆପଣ ଯେତେବେଲେ ଏନେକେ ଆସବେ, ସବମିଟ ରେଜିଷ୍ଟ୍ରେସନ ଉପରେ କ୍ଲିକ୍ କଲା ପରେ ସକ୍ସେସଫୁଲ ହେଇଯିବା। ସକ୍ସେସ ଗଲା ପରେ ଆପଣକେ 24 ଘଣ୍ଟାରୁ 48 ଘଣ୍ଟା ଭିତରେ ଆପଣକେ ମେସେଜ ଆସିଯିବା, ଯେନ୍ଟା ରେଜିଷ୍ଟ୍ରେସନ ନମ୍ବର, ସେଟା ଲେଖି ରଖିଥିବେ। ଯେନ୍ଟା RMC ବାଲେ ସେଟା ଆପଣ କଣ୍ଟାକ୍ଟ କରବେ, ଯେତେବେଲେ ଆପଣ ମିଲକେ କପା କିଣା ହବା, ସେ ବେଲକେ ଆପଣ ଫୋନ କରବେ। ଦେଖଲେ, ବହୁତ ଭାଇ ମାନେ ଆମର କମେଣ୍ଟ କରିଥିଲେ। ଦେଖୁନ୍, ଆପଣକେ ବି ଦେଖେଇ ଦଉଛେଁ ଯେ କେନ୍ତାଟାକେ ଆର୍ ସବ୍ ପ୍ଲଟ ନମ୍ବର ବୋଲସନ୍। ଚାଲୁନ୍, ସେଥିର୍ଲାଗି ଦେଖଉଛେଁ ଆପଣ ପଟ୍ଟାକେ। ଦେଖିନଉନ୍, ଗୁଟେ ପଟ୍ଟାରେ ଏମାନେ ପାଞ୍ଚ ଭାଇ ଅଛନ୍। ପଟ୍ଟା ନମ୍ବର ହଉଛେ, ଦେଖିନଉନ୍, ଇ ପଟ୍ଟା ନମ୍ବର ତାକର। ପଟ୍ଟା ନମ୍ବର ଆପଣକେ ଦେଖି, ମାନେ ପାଞ୍ଚ ଭାଇ ଅଛନ୍, ତାଙ୍କର ବାପା ଗୁଟେ। ଯେହେତୁ ବାପା ଗୁଟେ, ତାଙ୍କର ଉତ୍ତରାଧିକାରୀ ପାଞ୍ଚ ଭାଇ ଅଛନ୍। ପାଞ୍ଚ ଭାଇ ଯେତେବେଲେ ଅଛନ୍, ସେଥିର୍ଲାଗି ତାଙ୍କର ଯେତେ ଇଂଲିଶରେ ଲେଖା ହେସି ସବ୍ ପଟ୍ଟା, ସେଥିର୍ଲାଗି ସେମାନକେ ଲେଖା ହେସି ସବ୍ ପଟ୍ଟା। ସେମାନେ ସେଟାକେ ସବ୍ ପଟ୍ଟା କହେସନ୍। ଯଦି ବି ନିଜର ଜଣେ ଲୋକ୍ ଥିତା, ସେମାନେ ମାଲିକ ବଏଲେ ଏଥି, ସେମାନେ ପଟ୍ଟା ଲେଖା ହେତା। ଆଉ ତଲକେ ଟିକେ ଆସବେ, ଆସଲା ପରେ ଦେଖିନେବେ, ଏ ଜାଗା ଲେଖା ହେଇଛେ, ଦେଖୁନ୍, ପ୍ଲଟ, ଏଟା ପ୍ଲଟ ନମ୍ବର ଲେଖା ହେଇଛେ। ଦେଖୁନ୍ ନେବେ, ପ୍ଲଟ ନମ୍ବର ଲେଖା ହେଇଛେ। ଇ ପ୍ଲଟ ନମ୍ବର ଯେନ୍ଟା ଲେଖା ହେଇଛେ, ଏଟା ନିଜର ପାଞ୍ଚ ଭାଇଙ୍କର ତାଙ୍କର ପ୍ଲଟ ଅଛେ, ହେଥିର୍ ଲାଗି ସବ୍ ପ୍ଲଟ ବୋଲସନ୍। ଯେନ୍ ଭାଇ ଯଦି ଆବେଦନ କରବେ, ସେ ପ୍ଲଟକେ ସିଲେକ୍ଟ କରି ପାରବେ। ପାଞ୍ଚ ଭାଇ ଭିତରୁ ଯେତେ ପ୍ଲଟ ଅଛେ, ସେତେ ଭାଇ ସେମାନେ ଭାଗରେ ତାଙ୍କର ହକଦାର ଅଛେ, ସେମାନେ ପ୍ଲଟ ନମ୍ବର ସେ ହିସାବେ ସିଲେକ୍ଟ କରି ପାରବେ। ଆଉ ଗୁଟେ କଥା ଧ୍ୟାନ ରଖବେ, ଆପଣଙ୍କର ଯେନ୍ କପା ଚାଷ କରଛନ୍, ଯେନ୍ ପ୍ଲଟରେ ଅଛେ, ସେ ପ୍ଲଟ ହିଁ ଦେବେ। ଅନ୍ୟ ଲୋକ୍ କାଣା କରୁଛନ୍, ଧାନ ଚାଷ କରୁଛନ୍, ହେଲା, ଧାନ ଚାଷ ଯେତେବେଲେ ମଣ୍ଡିରେ ରେଜିଷ୍ଟ୍ରେସନ କରୁଛନ୍ ବା ମଣ୍ଡିରେ ଆବେଦନ କଲା ପରେ ଇ କପା କିଷାନରେ ବି ସେମାନେ ଧାନ ଚାଷକେ ଦେଇ ଦେସନ୍। ଆପଣ ଯେନ୍ ଆଠ ଏରିଆରେ ଯେତେ ଆପଣ ପଡ଼ିଆରେ ଯେତେ ଚାଷ କରିଥିବେ କପା ଚାଷ, ସେ ହିସାବ ପ୍ଲଟ ନମ୍ବର ହିଁ ଦେବେ, ଅନ୍ୟ ପ୍ଲଟ ନି ଦେବେ, ପରେ ଆପଣକେ ଅସୁବିଧା ବି ହେଇପାରେ। ଏଟା ଦେଖିନେଲେ କେନ୍ତାଟା ପ୍ଲଟ ନମ୍ବର, ସବ୍ ପ୍ଲଟ କହେସନ୍ ଆରୁ କେନ୍ତା ସବ୍ ଖାତା। ସବ୍ ଖାତା ହେଲା ଗୁଟେ ଲୋକର ଅଧିକ ଯଦି ସେମାନେ ଆବେଦନକାରୀ ହକଦାର ଅଛନ୍, ଯଦି ଭାଇ ଭାଇ ମାନେ ଅଛନ୍ ବଏଲେ ସେମାନେ ସବ୍ ଖାତା କୁହାଯାଏସି। ଆଉ ଗୁଟେ ପ୍ଲଟରୁ ଅଧିକ ସେମାନେ ଯେନ୍ତା ଥିବା, ସେଥି ବି ସେ ସବ୍ ପ୍ଲଟ କୁହାଯାଏସି। ନି ହେଲେ ସବୁ ପ୍ଲଟ ବି ଗୁଟେ ଆଉ ଖାତା ବି ଗୁଟେ ହେତା। ଜଣେ ଲୋକ୍ ଅଛେ ଅଧିକାରୀ ବଏଲେ ସେମାନେ ପ୍ଲଟ ବି ଗୁଟେ ହେବା, ଖାତା ବି ଗୁଟେ ହେବା ପଟ୍ଟାଟା। ଆଉ ଯଦି ଅଧିକ ଅଛେ, ଦୁଇ ଭାଇ ତିନି ଭାଇ ଅଛନ୍ ବଏଲେ ସେନେ ସବ୍ ଖାତା ବି ହେବା, ସବ୍ ପ୍ଲଟ ବି ହେବା। ଏଟା ଜାନିନେଲେ। ତାପରେ ଯେତେବେଲେ ରେଜିଷ୍ଟ୍ରେସନ କରି ସାରବେ, ଆପଣକେ ଏକନୋଲେଜ ନମ୍ବର ଆସବା 24ରୁ 48 ଘଣ୍ଟା ଭିତରେ। ଆପଣ ଆମର ଇ ଭିଡିଓରେ ଆପଣକେ ସବୁ ପ୍ରଶ୍ନ ମିଲିଯାଇଥିବା ବୋଲି ଆମର ଆଶା। ଆଉ ଆପଣ ସବୁ ଶିଖି ପାରିକିରି ଆପଣ ନିଜେ ଆବେଦନ କରିପାରବେ। ଆମର ଭିଡିଓ ଯଦି ଆପଣମାନକେ ପସନ୍ଦ ଆସିଥାଏ, ଆମର ଭିଡିଓକେ ଲାଇକ୍, କମେଣ୍ଟ, ସେୟାର କରୁନ୍, ଆମର ଚ୍ୟାନେଲ ସବସ୍କ୍ରାଇବ କରୁନ୍। ଧନ୍ୟବାଦ, ନମସ୍କାର।